ଆଜି ସକାଳୁ ମୁଇଁ 6 ବାଜବାକେ 5 ମିନିଟ୍ ଥିଲା ଉଠି ପଡ଼ିଥିଲି, ବଟ୍ ଭାଇ, ଏତେ ଅନ୍ଧାର ଦେଖିକି ମୁଇଁ ଆଉ ଥରେ ଶୋଇ ପଡ଼ିଥିଲି। ଆଉ ଡାଇରେକ୍ଟ ସୂର୍ଯ୍ୟ ଦେବଙ୍କର ଆଗମନ ହେଲା ପରେ ଯାଇକି ମୁଇଁ ଉଠିଲି। ବେସିକ ମର୍ଣ୍ଣିଂ ରିଚୁଆଲ୍ସ ମୋର ଖତମ କରିକି ତାପରେ ମୁଇଁ ଟ୍ୟୁସନ ପଢ଼ାଲି। ଆଉ ଯେନ୍ ମାନେ ମତେ ଆଗରୁ ଦେଖୁଥିବ, ସେମାନେ ତ ଜାନିଥିବ କି ମୁଇଁ ସକାଳୁ ଟ୍ୟୁସନ ପଢ଼ାସି। ଏଇଟା ହଉଛି ମୋର ଡେଲି ଘିସା ପିଟା ରୁଟିନ୍। ବ୍ରେକଫାଷ୍ଟ କରି ସାରିଲା ପରେ ମୋର ଲାଗି ଯେନ୍ ତ ମୁଇଁ ଚାହା କପେ ବନଉଥିଲି, ଭାଇ, ଲାଇନ ପଲେଇ ଗଲା। ତାକେ ଫିର ମୁଇଁ ଗ୍ୟାସ କେ ଟ୍ରାନ୍ସଫର କରିକି ଚାହା ବନାଲି। ଲାଇଫ ରେ କିଛି ଜିନିଷ ପରମାନେଣ୍ଟ ରହୁ କି ନାଇଁ ରହୁ, ଚାହାଟା ତ ସବୁଦିନ ରହେବା। ମୋର ଇ କଥାଟା ଚାୟ ଲଭର୍ସ ମାନେ ବହୁତ ଭଲସେ ବୁଝି ପାରୁଥିବେ। ମତେ ମୋର ହାତର ବନାଲା ଚାହାଟା ଭଲ ନାଇଁ ଲାଗେ, ବଟ୍ ଆଜି ମତେ ଭଲ ଲାଗୁଥିଲା। କେହି ତ ମୋର ତାରିଫ ନାଇଁ କରବାର, ହେଥିଲାଗି ମୁଇଁ ନିଜର ତାରିଫ ନିଜେ କରିଦଉଛି। ସବୁ କାମ ସାରିଲା ପରେ ମନ ଲାଗୁ କି ନାଇଁ ଲାଗୁ, ମୁଇଁ ଯାଏସି ପଢି, ବିକଜ ଭାଇ, ଯଦି ନାଇଁ ପଢି ଯିମି, ଆମର ଘରବାଲି ମତେ ଘରୁ କାଢିଦେବେ। ଆଉ ଇନ ଦେଖ, ଠିକ ପଢି ଗଲା ଟାଇମ ରେ ତାକର ସବୁ କାମ ସର୍ ପଡସି। ପଢି ଗଲା ବେଲେ ଆ ମା, ଇ କାମ ଟିକେ କରିଦବୁ ବୋଲି ଡାକବେ। ହେନ୍ତି ତ ମୁଇଁ ଘରେ କିଛି କାମ ନାଇଁ କରେ, ବସ୍ ଏଇ ଛୋଟ ମୋଟ କାମ ଟିକେ, ଯେନ୍ତା କି ଚାହା ଟିକେ ବନେଇ ଦେବାଟା। ଆଉ ଆଜିର କାମ ଥିଲା ବାପା ଲାଗି ଚୁଡ଼ା ବୁତରି ଦେବା। ଉପରକେ ପଢମି ବୋଲି ଆସିଲି, ଯେନ୍ତା ଦେଖିଲି ସୂର୍ଯ୍ୟ ଦେବତା ତାଙ୍କର ଖରାର ପ୍ରକୋପ ଟିକେ ବଢେଇ ଦେଇଛନ୍, ହେଥିଲାଗି ରୁମ୍ ଭିତରେ ପଢଲି। ଭାଇ, ରୁମ୍ ଭିତରେ ପଢଲେ ଖରାକେ ମନ ଡାକୁଛେ, ଖରାରେ ପଢଲେ ରୁମ୍ କେ ମନ ଡାକୁଛେ। ୟାର ଫଲୋ କରବାର ଥି ଥୋଡ଼େ ନା ପଇସା ଲାଗୁଛେ, ଫଲୋ ଟେ କରିଦବ। ତ ଚାଲ, ଆଜି ଲାଗି ଏତକି। ରାଧେ ରାଧେ।